ପୋଟଲକେ ଦୁଇ ଦୁଇ ପିସ୍ କରି କାଟି ଦେଇଛେଁ। ଆଉ ଧୁଇ କରି ଇଟା ଅଲଗେଇ ଦଉଛେଁ। ଏଥି ନୁନ୍ ଦେଇଦେଲି, ନୁନ୍ ଦେଇଛେଁ। ଆଉ ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଆଉ ସବୁ ମସଲା। ଦେଇଦେଲି। ତାପରେ ଏଥି ଚାଉଲ୍ ଗୁଣ୍ଡ ଦେଇଦେମା। ଅଦା ଲେସୁନ୍‌ର ପେଷ୍ଟ କରିଥିଲି, ଇଟା ଦେଇଦେଲି। ତାପରେ ହଲ୍‌ଦି ଦେଇଦେଲି। ଆଉ ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ତାପରେ ତାକେ ମିକ୍ସ କରିଦେଉଛେଁ। ଏନ୍ତା କରି ଭାଜ୍‌ବେ, ବଢ଼ିଆ ଲାଗ୍‌ସି। ଅଦା ରସୁନ୍ ପେଷ୍ଟ ଟିକେ ଦେଇଦେବେ, ବହୁତ୍ ବଢ଼ିଆ ଲାଗ୍‌ସି ଖାଏବାର୍ ଲାଗି। ତାପରେ ତେଲ୍‌ରେ ଭାଜ୍‌ମା। ଏଟା ତେଲ୍ ଗରମ୍ ହେଇଗଲା, ତେଲ୍ ଟିକେ ନେଇଗଲି। ଏଟା ସବୁଆଡ଼େ ଟିକେ କରିଦେମା ତେଲ୍। ତାପରେ ଦେଖୁନ୍, ଏ ପୋଟଲ୍‌କେ ଗୁଟେ ଗୁଟେ କରି ଏଥିରେ ଦେଇଦେମା। ଏନ୍ତା କରି ଦେବେ ଆଉ ଭାଜ୍‌ବେ, ବହୁତ୍ ବଢ଼ିଆ ଲାଗ୍‌ସି ଖାଏବାର୍ ଲାଗି। ଆଉ ଏଥିର୍ ପାଗ୍‌ଟା ବଢ଼ିଆ ହେଇଛେ, ଏନ୍ତା ଖାଇଲେ ଭଲ୍ ଲାଗ୍‌ବା। କୁଲୁଥ ଡାଲି ହେଇଛେ। ମୋର୍ ବାବୁ ଖାଏସି କି ନାଇଁ ଗା? ଖାଲି ଉତ୍ପାତ୍ ହଉଛେ। ନାଇଁ ଦେଖନ୍ ତ ଡିଜେ ଗାଡ଼ି। ଉଲ୍ଟେଇ ଦେମା। କାଣା କି ଏନ୍ତା ଦେଲି, ପଛରଟା ଟିକେ ଜଲ୍‌ଦି ସିଝଲା ବୋଲିକରି, ଆଗରଟା ତ ସିଝିଯିବା। ଦେଖୁନ୍, ଏଟା ଏନ୍ତା କରି ଭାଜିବେ, ବହୁତ ଟେଷ୍ଟି ଲାଗ୍‌ସି। ମସଲା ଗୁଣ୍ଡକେ ଖାଲି ଲେସୁନ୍, ଅଦା ଟିକେ ପେଷ୍ଟ କରି କରି ଦେଇଦେବେ, ବହୁତ ସୁନ୍ଦର। ଏଟା ହେଇଗଲା। ତାରପରେ ଅଲଗେଇ ଦେମା ତାକେ।